ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ରମିତା, ମୋର୍ ଚ୍ୟାନେଲ୍ ରମିତା ଅଗ୍ରିଆ ଲାଇଫଷ୍ଟାଇଲ୍‌କେ ଆପଣମାନଙ୍କୁ ସବକୁ ସ୍ୱାଗତ। ଆଜିର ଗୁଟେ ନୂଆ ଫ୍ରେଶ୍ ବାଲା ଭିଡିଓକେ ଦେଖୁନ୍। ପୁରା ମର୍ଣ୍ଣିଂରୁ ସକାଲୁ ସକାଲୁ ଷ୍ଟାର୍ଟ କରିଦେଲୁ କିଚେନ୍‌ରେ ନାସ୍ତା ବନାବାରଟା। ଆଉ ଆଜି ଏଟା ନିକେ ତାକର୍ ଲାଗି ପିଆଜ ପରଟା ବନେଇ ଦଉଛେଁ। ଆଉ ପିଆଜ ଏଟା ତ ସବୁ ମସଲା ମସଲି ଦେଇ ଦୁଆ ଦେନିନ। ଆଉ ଏ ଦେଖୁନ୍, ମାନେ ଗୋଲ୍ କିନା ଏଟା ବେଲି ଦେମି। ତାପରେ ଏଥି ଏକା ପିଆଜ ଦେଇଦେମି। ତାପରେ କେନ୍ତା କିନା କରୁଛେଁ କାଣା ଦେଖିବେ। ଆଉ ଯେ ଆଜି ପୁରା ମର୍ଣ୍ଣିଂରୁ ନିକେ ଆଫ୍ଟରନୁନ୍ ତକ୍ ମୁଇଁ କାଣା କରୁଛେଁ, ଡିଟେଲ୍ସ ଆପଣମାନଙ୍କୁ ପୁରା ଦେଖେଇଦେମି ଯେତେ ପାରମି। ବାକି ନିକେ ଏଇନେ ଆଜି ଲାଇଟ୍ ତ ପୁରା କାଟି ଦେଇଛନ୍, କାଣା ମେଣ୍ଟେନାନ୍ସ ଲାଗି ବୋଧେ କି କାଣା ଯେ ନିକେ, ହେଥିର୍ଲାଗି ଏତେ ଗରମ ଲାଗୁଛେ। ଫିର୍ ବି ଯେତେ ପାରମି ନିକେ ଆପଣମାନଙ୍କୁ ସବୁ ଦେଖେଇଦେମି। ତ ଦେଖୁନ୍, କିଏ କେନ୍ତା କିନା ପିଆଜ, ବହୁତ ପ୍ରକାର ପରଟା ବନାସନ୍। ବାକି ନିକେ ମୁଇଁ ଆଜି ଭାବନି ପିଆଜ ପରଟା ଟିକେ ବନେଇଦେସି ବୋଲି। ଆଉ ଯେ ଏଇଟା ପିଆଜ ପରଟା ବନେଇ ଦଉଛେଁ। କୋବି ପରଟା, ପନିର ପରଟା, ସବୁ ପରଟା ବନା ହେସି, ପାଲକ ପରଟା, ଯେ ଯାହା। ବାକି ନିକେ ମୁଇଁ ଆଜି ପିଆଜ ପରଟା ଟିକେ ଏଇଟା ବନେଇ ଦେସି ଭାବଲି, ଆଉ ବନେଇ ଦଉଛେଁ। ଦେଖୁନ୍, ଏଇଟା ନିକେ ପହଲା ବେଲି ବୁଲା ଦେସି ବୋଲଛେଁ, ପାଞ୍ଚ ଛଅଟା ବେଲି ଦେସି, ତାରପରେ ଏଇଟା ସେକମି। କେନ୍ତା କିନା କରୁଛେଁ କାଣା ନିକେ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ଯେ ଦେଖୁନ୍, ଯାହାକେ ନିକେ ଭଲ୍ ଲାଗ୍ବା ସେମାନେ ବି ନିକେ ବନଉନ୍। ପିଆଜ ପରଟା ସାଙ୍ଗେ ନିକେ ଆଉ କିଛି ସବଜି ବି ଖାଇବାର୍‌କେ ନି ପଡ଼େନ। ବାକି ମୁଇଁ କାଲିର ଅଣ୍ଡା ଥିଲା ବେଲେ ନିକେ ବନେଇଥିଲି ପରା, ସେ ଅଣ୍ଡା ତରକାରୀ ସାଙ୍ଗେ ଦେଇଦେନି। ଏ ତ ପିଆଜ ପରଟା ସାଧା ସାଧା ବି ଖାଇଲେ ବି ନିକେ ଭଲ୍ ଲାଗ୍ସି। ଆଉ ମୋର୍ ଲାଗି ତ ମୁଇଁ ବିରିର ବରା, ଏଇଟା ବିରି ଚାଉଲ୍ ବତୁରେଇ ଦେଇଥିଲି, ଟିକେ ବଟା ଥିଲା ବେଲେ ନିକେ ତାର୍ ବରା ବନେଇଦେନି। ଆଉ ଯେ ନିକେ ଏତେ ଗରମରେ ନିକେ କରବାକେ ମନ୍ ନି ଲାଗ୍ବା, ବାକି କାଁ କରବା, ନାସ୍ତା ତ କରବାକେ ପଡ଼୍ସି। କେନ୍ତା କରବ, ନି ଖାଇଲେ ହେଲେ ଖାଇବାର୍ ଲାଗି ସବୁ ଇଟା ନାଟ୍ ଚାଲିଥିସି। ଆଉ ଦେଖୁନ୍, ଏଇଟା ନିକେ ମୁଇଁ ତାୱାରେ ଏଇଟା ବସେଇଦେନି ନ ବି ଏଇଟା ସେକବାର୍ ଲାଗି। ଆଉ ବହୁତ ବହୁତ ବଢ଼ିଆ ସେ ମାନେ ହେଇଯାଏସି ଭିତରେ ନିକେ ପୁରା ଦୋସା ଲେଖେନ୍ ବଢ଼ିଆ ଲାଗ୍ସି, ମାନେ କଞ୍ଚା କଞ୍ଚି କିଛି ନି ଥାଏ। ଥରେ ଟ୍ରାଏ କରି ଦେଖିବେ ବେଲେ ନିକେ ଭଲ୍ ଲାଗ୍ବା ବେଲେ ନିକେ। ଯଦି ବି ଆପଣମାନଙ୍କୁ ବତାବେ ମତେ, ମୁଇଁ ଫୁଲ୍ ଏଥିର ରେସିପି ଦେମି ଗୁଟେ ଭିଡିଓରେ ବନେଇକିନା। ଯଦି କମେଣ୍ଟ ବକ୍ସକେ ଯାଇକିନା କମେଣ୍ଟ କରବେ ଭଲ୍ ଲାଗ୍ବା ବେଲେ। ଆଉ ମତେ ତ ଭଲ୍ ଲାଗ୍ସି, ଆଉ ସବୁ ଜିନିଷ୍ ମତେ ଭଲ୍ ଲାଗ୍ବା, ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲି ମାନେ ନାଇନ। ତ ହେନ୍ତା କାହାକେ ଇଟା ଭଲ୍ ଲାଗ୍ବା, କାହାକେ ଅଲଗାଟା ଭଲ୍ ଲାଗ୍ବା। ତ ଇଟା ଦେଖୁନ୍, ବାକି ବଢ଼ିଆ ପୁରା ଠିକ୍ ସେ ଫୁଲି ଆସି ବି ନିକେ। ଯେନ୍ତା ଗୁଟେ ଗୁଟେ ନିକେ ନି ଫୁଲେ, ଭିତରେ କଞ୍ଚା କଞ୍ଚା ରହିଥିସି, ହେନ୍ତା ନି ରହିଥାଏ, ବହୁତ ବଢ଼ିଆ ସେ ଫୁଲି ଫୁଲା ଯାଇଥିସି। ଆଉ ଭଲ୍ ଖାଇଲା କେ ବି ନିକେ ବହୁତ ବଢ଼ିଆ ଲାଗୁଥିଲା। ମୁଇଁ ତ ମୋର୍ ଲାଗି ପକୋଡ଼ି ବନେଇଥିନି, ବାକି ଟିକେ ନ ଖାଇ ଦେଖିନି ବେଲେ ନିକେ ବହୁତ ବହୁତ ବଢ଼ିଆ ଲାଗୁଥିଲା। ଏବେ ତ ଲେଟ୍ କେ ଭଏସ୍ ଓଭର୍ ଦଉଛେଁ, କରି କୁରା ସାରିକିନା, ଖାଇ ଖୁଆ ସାରିକିନା ଶୋଇଥିନି ନ ବଲ୍ ଏଟା ଦିପହରେ, ଆଉ ଏଟା ଭଏସ୍ ଓଭର୍ ଦଉଛେଁ 2:30 ବଜେ ଆଡ଼େ। ଏଟା ଦେଖୁନ୍ ଏନ୍ତା କିନା, ବାକି ଯାହାକେ ତେଲ୍ ଦେବେ ଦେବେ, ଯେନ୍ ମାନେ ତେଲ୍ ନି ଦେବେ ନି ଦେବେ, ତେଲ୍ ଦେବାଟା କିଛି ନାଇଁ ସେ, ବାକି ସ୍କିପ୍ କରିଦେବେ। ହେଲେ ମତେ ନିକେ ଶୁଖାଟା ଟିକେ ଭଲ୍ ନି ଲାଗେ ବେଲେ ମୁଇଁ ଏଟା ତେଲ୍ ଦେଇ ଦଉଛେଁ। ତେଲ୍ ଦେଲେ ବେଶୀ ଭଲ୍ ଲାଗ୍ସି, ବାକି ଶୁଖା ଶୁଖା ଟିକେ ଭଲ୍ ନି ଲାଗେ। କାହାକେ କେନ୍ତା, ଯେନ୍ ମାନେ ଶୁଖା ରୁଟି ଖାଇ ପାରୁଛନ୍ ନିକେ, ସେମାନେ ତେଲ୍ ନି ଦେଲେ ବି ଖାଇପାରବେ। ଆଉ ଯେନ୍ ମାନେ ଶୁଖା ରୁଟି ନି ଖାଏବାର୍, ସେମାନେ ତେଲ୍ ଦେଲେ ହେସି। ତ ଦେଖୁନ୍, ଏଇଟା ମୋର୍ ଲାଗି ମୁଢ଼ି, ଏଇଟା ପକୋଡ଼ି ପୁକଡ଼ା ଆନିଛେଁ, ଆଉ ଇମାନେ ଖାଇ ଖୁଆ ବି ସାରିଲେନ, ଆଉ ଏଇଟା ତାକର୍ କାଣା କାଣା ଲେଖା ଲେଖି କରୁଛନ୍। ତ ମୁଇଁ ବସିଛେଁ, ଆଉ କାଁ କର୍ମି କହୁନି, ଗରମ୍ ଲାଗି ଭିଡିଓ ଟିକେ ଏଇଟା ବନେଇ ଦଉଛେଁ। ଏତେ ଗରମ୍ ଯେ ନି କହନ। ଦେଖୁନ୍, ମୁହଁ ପୁରା ଝାଲ୍ ଲାଗି ନିକେ କେନ୍ତା ଦିଶି ଯାଉଛେ ପୁରା, ବହୁତ ଗରମ୍। ତ ଯିମି ଇହାଦେ ନିକେ କପଡ଼ା କୁପଡ଼ି ଟିକେ ସଫା କରିଥିନି ବେଲେ ଶୁଖେଇ ଦେଇଥିନି, ତ ଘିଚି ଆନସି ଆଉ ଏଟା ଫୋଲ୍ଡ ଟିକେ କରିଦେସି। ସବୁ ଫୋଲ୍ଡ ଫୁଲା ଟିକେ କରିଦେମା। ଆଉ ତାପରେ କିଚେନ୍‌କେ ଯିମା, ରନ୍ଧା ବଢ଼ା କର୍ମା। ଫୋନ୍‌ରେ ନିକେ ଚାର୍ଜ ବି ନିନ, ଇନଭର୍ଟର ବି ଟିକେ ବଚେଇ କରି ରଖୁଛୁଁ। କେତେବେଲେ ଆଇବା ଲାଇଟ୍ ତ ନି ଜାନି ବେଲେ ହେଥିର୍ ଲାଗି ନିକେ ଯଦି ବି ରନ୍ଧା ବଢ଼ାର ଭିଡିଓ ଦେଖିପାରମି ତ ଦେଖାମି, ନି ତ ପରେ ନିକେ କାଣା ରାନ୍ଧିଛେଁ କାଣା ସବୁ ଡିଟେଲ୍ସ ଦେଖେଇଦେମି। ଆଜି ତ ଦହି ପଖାଲ୍, ଇମାନେ ଫାର୍ଷ୍ଟ ଟାଇମ୍ ଇଟା ଖାଇବେ, ପଖାଲ୍ ଏକା ନି ଖାନ୍। ନିକେ ମୁଇଁ ଥରେ ଥରେ ଦେଇ ଦଉଛେଁ, ନି ତ ନି ଖାନ୍। ବାକି ଆଜି ପଚରେଇଛେଁ ପଖାଲ୍ ବନାମା ବେଲାକେ, ହଁ କହିଛନ୍ ବେଲେ ନିକେ ଏଟା ଥରେକେ ଦୁଇ ଜଣଙ୍କ ଲାଗି ପଖାଲ୍ ବନେଇଦେମି ବୋଲଛେଁ। ଆଉ ଯେ ପଖାଲ୍ ଭାତ୍ ଇଟା ବନେଇଦେମି, ଦହି ପଖାଲ୍ ବନାମି। ପଖାଲ୍ ସାଙ୍ଗେ ତ ସବୁ ଭଜା ଭୁଜି ହିଁ ଭଲ୍ ଲାଗ୍ସି, ଜାନିଥିବେ ତ। ସବୁ ଭଜା ଏକା ଏକା ବନାମି। କାଣା କରୁଛେଁ କାଣା, ଚାଲୁନ୍ ଭିଡିଓକେ ନିକେ କଣ୍ଟିନ୍ୟୁ କରୁନ୍ ଯେ ନିକେ ଦେଖିବେ। ଆଉ ଆପଣମାନଙ୍କୁ କେନ୍ତା ଟାଇପ୍‌ର ଭିଡ଼ିଓ ଭଲ୍ ଲାଗ୍‌ସି, କାଣା ନି କେଁ, ସବ୍ ମତେ କମେଣ୍ଟ ବକ୍ସରେ ଯାଇକିନା କମେଣ୍ଟ କରବେ ବେଲେ ମୁଇଁ ସେ ଟାଇପ୍‌ର ଭିଡ଼ିଓ ମାନେ ବନାମି। ଦେଖୁନ୍, ଇ ଶାଢ଼ୀ ନି କେଁ ଏନ୍ତା ତଲ୍ ସାଇଡ଼୍‌ରେ ଚଉଡ଼ା ବଡ଼ ହେଇଛି ବେଲେ ନି କେଁ ଫୋଲ୍ଡ ବେଶୀ ପୁରା ଇଆଡ଼େ ସିଆଡ଼େ ହେଇଯାଉଛି। ଏଟା ନି ଆଇରନ୍ କଲେ ନି କେଁ ପିନ୍ଧି ନି ହୁଏ, ବାକି ଏଇଟା ସବୁ ଫୋଲ୍ଡ କିନା ରଖିଦେଇଥିସି। ଆଉ ଦେଖିମି କେତେବେଲେ ସୁବିଧା ଦେଖିକିନା ଆଇରନ୍ କରିଦେମି। ଫିର୍ ରଖ୍‌ମି ବେଲେ ଟିକେ ରହିଯାଏସି। ଯେନ୍ ଦିନର୍ କାମ୍ ସେ ଦିନେ କରବାର୍ କଥା, ସବୁବେଲେ ମୁଇଁ କହେସି। ରଖିଦେମି ବେଲେ ନି କେଁ ମୁଇଁ ବି ନି କେଁ ନିଜକେ ନିଜ୍ ପୁରା କଧରା ଲାଗ୍‌ସି, ଆର୍ କରବାକେ ବି କିଛି କିଛି ମନ୍ ନି ଲାଗେ। ତ ଦେଖୁନ୍, ଏଟା ସବୁ ଫୋଲ୍ଡ ଫୁଲା କରି ସାରିନ। ଏତେ ସଫା କରିସିନି, ଏଟା ସବୁ ଫୋଲ୍ଡ ଫୁଲା କରିଦେନି। ତ ଚାଲୁନ୍ ଆଗ୍‌କେ କାଣା କାଣା ଅଛେ, କାଣା ସବୁ ଡିଟେଲ୍ସ ଦେଖିବେ। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଗାଧି ଗୁଧା ସାରିନି, ଆଉ ଯେନ୍କା ଲାଇଟ୍ ବି ନି ଜଲାବାର୍ ଗରମ୍ ଲାଗି। ଆଉ ଅଧା ରାନ୍ଧି ସାରିନିନ, ଏଟା ଆଲୁ ଭଜା ବସିଛେ। ଆଉ ସାଡ଼େ ବଡ଼ି ଭଜା ଲାଗି ନିକା ତେଲ୍ ବସେଇ ଦେଇଛେଁ। ଏଟା ଭଏସ୍ ଓଭର୍ ଦେଲା କି ନିକା କଲ୍ ଆସିଗଲା ବେଲେ କାଣା କହୁଛେଁ କାଣା ସବୁ ଭୁଲି ଯାଏସି। ଯଦି ବି କେନ୍ଟା ଡବଲ୍ କରିଦେଇଥିମି ବେଲେ ସରି, ଇଗ୍ନୋର କରିଦେବେ। ଏଇଟା ଦେଖୁନ୍, ତେଲ୍ କଢ଼େଇ ବସେଇ ଦେଇଛେଁ, ଆଉ ଏଟା ଲିଆ ବଡ଼ି ଭାଜ୍‌ମି। ଆଲୁ ଭଜା ଏଟା ବସେଇ ଦେଇଛେଁ, ବାକି ସବୁ ସାରିନିନ କରି। ଆବାଜ୍ ବି ଆସୁଥିବା ଛାଁ ଛାଁ ବୋଲି, କାଏଁ କି ଥାଲିରେ ନିକେ ଟିକେ ପାନି ଥିଲା ବେଲେ ପାଏନ୍ ଟିକେ ପଡ଼ିଗଲେ ଗରମ୍ ତେଲ୍‌ରେ ତ ଛାଁ ଛାଁ ଆବାଜ୍ ବହୁତ୍ ଆସିଯାଏସି। ତ ହେଟା ବି ଟିକେ ଇଗ୍ନୋର କରିଦେବେ। ଦେଖୁନ୍, ହେଇଗଲାନ ମୋର୍ ସବୁ ରେଡ଼ି, ଖାଲି ନିକେ ଦହିକେ ଟିକେ ଛୁଙ୍କ୍ ଦେଇଦେମି। ଆଉ ତାପରେ ରେଡ଼ି ହେଇଯିବା ଆଜିର ଖାନା ପିନା। ତ ଇଟା ଥିଲା ଆଜିର ରନ୍ଧା ବଢ଼ା। ତାପରେ ଇଟା ଦହିକେ ଟିକେ ଛୁଙ୍କ୍ ଛୁଙ୍କା ଦେଇଦୁଆ କିନା ତାପରେ ସରିଯିବା ରନ୍ଧା ବଢ଼ା। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଯଦି ଭଲ୍ ଲାଗ୍‌ବା ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ କରିଦେବେ ଭିଡ଼ିଓ ଯଦି ବି ଭଲ୍ ଲାଗ୍‌ବା ବେଲେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ସାଡ଼େ ତାୱା ବି ଇଟା ବସେଇ ଦେନିନ ଛୁଙ୍କ୍ ଦେବାର୍ ଲାଗି। ଦେଖୁନ୍, ତେଲ୍ ପୁରା ଏଥର ସରିଗଲା, ମାନେ ଟିକେ ମତେ ଦେଇଛନ୍। ଚାଲୁନ୍ ଦେଖିବେ।